ମୋର୍ ମା ଇଟା କାଣା କରୁଛେ, ଚାଲୁନ୍ ଆଗକେ ଦେଖମା। ହେ ଗାଇଜ୍, ଗୁଡ୍ ମର୍ଣ୍ଣିଂ, ଆପଣମାନଙ୍କୁ ସ୍ୱାଗତ କରୁଛି ଆଜି ଗୁଟେ ନୂଆ ବ୍ଲଗରେ। ତ ଗାଇଜ୍, ଚାଲୁନ୍ ଆଜି ବ୍ଲଗରେ କାଣା କାଣା ହେବା ଯେ ଆଗକେ। ସମ୍ବଲପୁରୀ ଶାଢ଼ୀରେ ଯେନ୍ ସାଇଡ଼ରେ ଯେନ୍ ମାଛ ଫୁଲ କି ଆଟବାଡ଼ିଆର ଯେନ୍ କଦମ୍ବ ଫୁଲ କି ସୁପାରୀ ଫୁଲ ଜାଣା ହେସି ନାଇଁ କାଁ, ସେ ଫୁଲ ଇଟା ବନା ହଉଛେ। ଦେଖୁନ୍, କେନ୍ତି କିନା ସେଟା ଗନି ଗନି କଲେ ସେ ଫୁଲଟା ହେଇପାରସି। ଇଟା ମୋର୍ ବାପା ବନଉଛନ୍। ଇଟାକେ ନେଇ ସାଇଲା ପରେ ସେ ନୂଆ ଫନିରେ କରାହବା, ଆଉ ଅଟୋମେଟିକ୍ ସେ ଫୁଲ୍ ହବା। ଦୁହି ସାଇଡ଼ରେ ପାଞ୍ଚ ପାଞ୍ଚଟା 10ଟା ଫୁଲ ହବା। ଟୋଟାଲ୍ ରହିସି ଆଠଟା ବାଡ଼ି। ଏକ, ଦୁଇ, ତିନ୍, ଚାର୍, ପାଞ୍ଚ, ଛଅ, ସାତ, ଆଠ। ଟୋଟାଲ୍ ଆଠଟା ବାଡ଼ି ରହିସି। ଇଟା ଫାର୍ଷ୍ଟ ବାଡ଼ିଟା ଇଟା ଆରମ୍ଭ କଲେନ, ଆର୍ ହେଟା କରିଛନ୍। ଫାଇନାଲି ଆମର୍ ବରି ଶୁଖିଗଲା, ଏବେକା କାଢୁଛନ୍। ଏତ୍କି କାଢି ସାରଲେନ। ମୋର୍ ମା କାଢୁଛେ ଏଇଟା। ହଉଛେ କି ନାଇଁ? ମୁଇଁ ଯୁଡ଼େ କାଢ଼ସିଁ ତ। ଘିଚି ନାଇଁ ଦେଖ। ଉଦା ଉଦା ହେଇଛି। ହେନ୍ତା କେଁ? ମୁଇଁ ଶୁଖିଛେ ଏଇଟା ତଲେ ହିଁଟି ପଡ଼ିଯିବ ନା, ହେଥିଲାଗି ମୁଇଁ ରଖିଦଉଛେଁ। ଶୁଖିଛେ ରେ। ଏଟା ତରା ସାଇଡ଼ରେ କାକର ରହିଯାଇଛେ ବୋଲଛେଁ। ଗାଇଜ୍, ଦେଖୁନ୍, ସୂର୍ଯ୍ୟ ଅସ୍ତ ହେବାକେ ଗଲେନ। ନା ସୁନ୍ଦର ଦିଶୁଛେ ଭିଉ। ଆପଣଙ୍କୁ ଯଦି ଭିଡ଼ିଓ ଭଲ୍ ଲାଗୁଛେ ତ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରୁନ୍।